ରଣା ଆୟୁର୍ବେଦ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆଜି ଆମେ ଜାଣମା ଯେ ବିଲେଇ ଚାବଲେ କେନ୍ ମେଡ଼ିସିନର ଘରୋଇ ଉପଚାର କରି କରି ଭଲ୍ ହେଇପାରବେ ଆଉ କେନ୍ତା କରି ଭଲ୍ ହେଇପାରବେ। ଆପଣମାନକେ କେନ୍କେ ଯିବାକେ ପଡ଼ବାର୍ ନାଇଁ ପଡ଼େ, ଘରେ ଏକା ନିଜେ ଜଡ଼ିବୁଟି କରି କରି ଆୟୁର୍ବେଦିକ ଉପଚାର କରି କରି ଭଲ୍ ହେଇପାରବେ। ଦେଖୁନ୍, ଆପଣମାନକେ ବେଶୀ କିଛି ନାଇଁ ଲାଗେ, ଖାଲି ଗୁଟେ ଜିନିଷ୍ ଆପଣକେ ଦରକାର ପଡ଼ବା, ଗୁଟେ ମେଡ଼ିସିନ, ଏଟା କରଲା ପତର୍, ଯେନ୍ଟାକି ଆମେ ଶାଗ୍ ସବଜିରେ ୟୁଜ୍ କରୁଛୁଁ, ତୁନ୍ ରାନ୍ଧୁଛୁଁ, ଡେଲି ବି ଖାଉଛୁଁ, ୟୁଜ୍ କରୁଛୁଁ। ବାକି ସେ ଜିନିଷ୍କେ ଆମେ ମୀନ ଟିକେ ଚାବଲେ ବି ଆମେ ଭାବସୁଁ ଯେ ନାଇଁ କିଛି ହେ, ମୀନ ଟିକେ ଚାବଲା, ମୂଷା ଟିକେ ଚାବଲା ବୋଲେ ଛିଟିଆ ଛିଟିଆ ଜିନିଷ୍ ମାନକେ ଆମେ କି ଯେନ୍ଟାକି ଧ୍ୟାନ୍ ନାଇଁ ଦଉଁ, ସେ ସବୁ ଜିନିଷ୍କେ ହେଲୁଆ ହେବାଟା ଭଲ୍ ନାଇଁ ସେ। ଆପଣମାନେ କାଣା କରବେ, ଯଦି ବିଲେଇ ଯଦି ଚାବବା ବୋଇଲେ ଇ କରଲା ପତର୍କେ ବାଟି ଦେବେ, ଏନ୍ତାକି ଲିକ୍ୱିଡ଼। ଦେଖୁନ୍, ଆମେ ଆଗରୁ ବାଟି କରି ରଖିଛୁଁ, ବାଟି କରି ଛାନି ଦେବେ। ଆଉ ତାର୍ ସାଙ୍ଗେ ଗୋଲମରିଚର ଟିକେ ଗୁଣ୍ଡ ପକାବେ, ଏନ୍ତାକି 8-10ଟା ଗୋଲମରିଚ, ଗୁଟି ମରିଚ, ଆଉ ତାର୍ ସାଙ୍ଗେ ମହୁ ଟିକେ ପକାବେ। କାଏଁଥିର୍ ଲାଗି ମହୁ ପକାବେ ବୋଲେ ଯେନ୍ଟାକି ଆପଣମାନେ ପିଇ ପାରବେ, ବେଶୀ ପିତା ନାଇଁ ଲାଗେ, ଆସାନୀ ସେ ପିଇ ପାରବେ। ତ ଆଜି ଆମେ ଜାଣଲା ଯେ ବିଲେଇ ଚାବଲେ କେନ୍ ମେଡ଼ିସିନର ଘରୋଇ ଉପଚାର କରି କରି ଭଲ୍ ହେମା। ତ ଇ ଭିଡ଼ିଓରେ ଏତ୍କି। ଆଗକେ ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। ଆଉ ଯେନ୍ ଭିଡ଼ିଓ ଆପଣମାନକେ ଦରକାର ଥିବା କମେଣ୍ଟ ବକ୍ସରେ ଲେଖିକରି ଜଣାବେ, ମୁଇଁ ଆପଣମାନକେ ସେ ଭିଡ଼ିଓରେ ଅପଲୋଡ଼ କରମି ବନେଇ କରି। ଆଉ ମୋର୍ ସାଙ୍ଗେ ଯଦି ଆପଣମାନେ କଣ୍ଟାକ୍ଟ କରବାର ଅଛେ ବୋଲେ ଡିସ୍କ୍ରିପସନ୍ ବକ୍ସରେ ମୁଇଁ ମୋର୍ ନମ୍ବରଟା ଦେଇ ଦେଇଥିମି, ଆପଣମାନେ ମୋର୍ ନମ୍ବରରେ କଣ୍ଟାକ୍ଟ କରିପାରବେ। ନମସ୍କାର।